ଚାଲୁନ୍ ସାଙ୍ଗମାନେ, ଦେଖମା। ଆଜି ଗୁଟେ ମୁଇଁ ବଢ଼ିଆ ନୂଆ ରେସିପିଟେ ଦେଖେଇବି। ଆଉ ଦେଖୁନ୍, ଏଇଟା ହେଇଗଲା ଆମର୍ କଦଳୀ ପତ୍ର। ଆପଣମାନେ ଭାବୁଥିବେ, କାଣା ମତେ କଦଳୀ ପତ୍ର ଆଜି ଦେଖେଇଲାନ ବୋଲି ଭାବୁଥିବେ। ଆଜି ମୁଇଁ କଦଳୀ ପତ୍ରରେ ମୋର୍ ରେସିପି ଅଛେ, ମୁଇଁ କଦଳୀ ପତ୍ରରେ ହିଁ ରେସିପିଟା କରବି। ସେଥିର୍ଲାଗି ମୁଇଁ ଆମର୍ ବାରିଆଡ଼ୁ ଗୁଟେ କଦଳୀ ପତ୍ରଟେ ଧରି ଆଇଛି। ଆଉ ମୁଇଁ ଆଜି କରବି ଚିକେନ୍ କଦଳୀ ପତ୍ର ପୋଡ଼ା। ଚାଲୁନ୍ ଦେଖମା, ମୁଇଁ କାଣା କାଣା ସେଥିରେ ଦେଉଛେଁ, କାଣା କାଣା ସବୁ ଗୁଳା ଗୁଳି କରବି, କେନ୍ତି କାଣା କରବି, ମୁଇଁ ହେଟା ଆପଣମାନଙ୍କୁ ଦେଖଉଛେଁ। ଦେଖ, ମୁଇଁ କଦଳୀ ପତ୍ରଟାକୁ କାଟିଦେଲି, ଦୁଇ ଫାଳ କରିକି କାଟି ଦେଇଛେଁ। ଏଇଟା ଫାଳେ, ଏଇଟା ଫାଳେ, ଦୁଇ ଫାଳ କରିକି କାଟିଦେଲି। ତାପରେ ଚାଲୁନ୍, କାଣା କାଣା ମୁଇଁ ଗୁଳା ଗୁଳି କରୁଛେଁ, ତାପରେ ଦେଖମା। ଏଥିରେ ମୁଇଁ ତେଲ ଦେଇ ଦଉଛେଁ 1 ଚାମଚ। ତାପରେ ପକେଇମା ଅଦା, ରସୁଣ ଆଉ କଞ୍ଚା ଲଙ୍କା ଟିକେ ପକେଇଦେମା। ତାପରେ ଦେଇଦେମା ସୋରଷ ବଟା ଟିକେ। ଚିକେନ୍ ପୋଡ଼ାରେ ମେନ୍ ଜିନିଷ ହେଲା ସୋରଷ ବଟା। ସୋରଷ ବଟା ଟିକେ ଦେବେ, ତାର ବଢ଼ିଆ ଟେଷ୍ଟ ହେଇସି। ଅଦା, ସରି, ଦହି 1 ଚାମଚ ଦେଇଦେମା। ଲଙ୍କା ଗୁଣ୍ଡ 1 ଚାମଚ। ଚିକେନ୍ ମସଲା 1 ଚାମଚ। ହଳଦୀ ଗୁଣ୍ଡା ବି 1 ଚାମଚ ଦେଇଦେମା। ତାପରେ ଏଥିରେ ପିଆଜ ମୁଇଁ କାଟିକି ରଖିଥିଲି, ପିଆଜ ଟିକେ ପକେଇଦେମା। ଆଉ କଞ୍ଚା ଲଙ୍କା ତିନିଟା ଦେଇଛେ ମୁଇଁ। ଆଉ ରସୁଣ, ଗୋଟା ରସୁଣ ତିନିଟା ପକେଇଦେବେ। ତାପରେ ଲୁଣ ଦେଇଦେମା 1 ଚାମଚ। ଆଉ ଟିକେ ଦେଇଦେମା। ତାପରେ ତାକୁ ଭଲସେ ଟିକେ ଗୁଳେଇ ଦେମା। ଏଥିରେ ସାଙ୍ଗମାନେ, ମନେ କରିକି ସୋରଷ ବଟା ଟିକେ ଦେବେ, ଦେଖିବେ ପୁରା ଟେଷ୍ଟ ଲାଗ୍ବା ପୁରା। ଭଲସେ ପୁରା ଗୁଳେଇ ଦେବେ। ଦେଖ ସାଙ୍ଗମାନେ, ଏନେ ଏଇଟା ଗୁଳେଇ ଗୁଳାକି ମୁଇଁ ରଖିଦେଲି। ଆଉ ଏପଟେ କଦଳୀ ପତ୍ରରେ ତେଲ ବି ଟିକେ ଦେଇ ଦେଇଛେଁ। ତେଲ ଦେଇକି ଟିକେ ଭଲସେ ଲଗେଇଦେବେ ସବୁଆଡ଼େ, ନାଇଁ ଲାଗେ କେନ୍ ଆଡ଼େ କିଛି, ତେଲ ଟିକେ ଦେଇଦେବେ ବୋଇଲେ। ତାପରେ ଏଇଟା ମାଂସକୁ ତାପରେ ଏଇନେ ଦେଇଦେବି। ଚିକେନକୁ ଏଇନେ ଦେଇଦେମା। ମାନେ ସବୁ ଚିକେନକୁ ଦେଇ ଦଉଛେ। ତାପରେ ଏଟାକୁ ସୂତାରେ ବାନ୍ଧିଦେମା। ଆପଣମାନେ ବି ରେସିପି ଥରେ ଟ୍ରାଏ କରବେ, ଚିକେନ୍ ପୋଡ଼ା ରେସିପି। ତାପରେ ଚାଲୁନ୍, ଏଟାକୁ ମୁଇଁ ବାନ୍ଧି ଦଉଛେଁ ଏବେ। ଏପଟେ ମୁଇଁ ସୂତାରେ ବାନ୍ଧିକି ରଖିଦେଲି। ଆଉ ଏପଟେ ତାୱା ବସେଇ ଦେଇଛେଁ, ତାୱା ଗରମ ହେଇଗଲେ ଦେଇଦେବି। ତାୱାଟା ଆମର ଗରମ ହେଇ ଆସଲାନ। ଯେନ୍ ଏଟାକୁ ବାନ୍ଧିକି, ଚିକେନଟାକୁ ଯେନ୍ ବାନ୍ଧିକି ରଖିଛେଁ ମୁଇଁ, ଏଟାକୁ ଦେଇଦେମା। ବସେଇଦେଲି। ୟାକୁ ସିମ୍‌ରେ ନ କରବେ, ଅଧା ଘଣ୍ଟା ଛାଡ଼ିଦେବେ, ଅଧା ଘଣ୍ଟା ଲାଗବା। ଆଉ ଅଧା ଘଣ୍ଟା ପରେ ଯାଇକି ହେବା। ତାପରେ ତାକୁ ଟିକେ ଘୋଡ଼େଇ ଦେବେ। ଘୋଡ଼େଇ ଦେବେ ବେଲେ ଜଲ୍ଦି ସିଝିକି ହେଇଯିବା। ଆପଣମାନେ ଥରେ ଯେନ୍ତି ହେଲେ ବି ଟ୍ରାଏ କରବେ। ବହୁତ ବେଶୀ ଟେଷ୍ଟ ଲାଗ୍ସି ଏଇଟା। ୟାକୁ ବସେଇ ଦେଇଛେଁ, ଇଏ ଆରାମସେ ତାର ସିଝୁଥାଉ। ପୁଣି ଦେଖମା ଆମେ ଅଧା ଘଣ୍ଟା ପରେ ଦେଖମା ଚିକେନ କଦଳୀ ପୁଡ଼ା କେନ୍ତି ହେଲା ଯେ। ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ ସବୁ କେନ୍ତି ଅଛନ୍? ମୁଇଁ ତ ଭଲରେ ଅଛେଁ। ଆପଣମାନେ ସବୁ କାଁ କାଁ କରୁଥିଲେ, ମତେ କମେଣ୍ଟ କରିକି କହିବେ। ଆଉ ତ ମୁଇଁ ଚିକେନ କଦଳୀ ପୁଡ଼ାରେ ତ ଲାଗି ଯାଇଛେଁ, ବସେଇଛେଁ ସେଟା। ଆଉ ଟିକେ ସମୟ ଲାଗବା, ହେଲେ କି ମୁଇଁ ଆପଣମାନଙ୍କୁ ଦେଖେଇବି। ଆର୍ ମୋ ରେସିପି ଯେନ୍ତି ହେଲେ ବି ଟ୍ରାଏ କରବେ। ଆର୍ ପ୍ଲିଜ୍ ମତେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବା ଲାଗି ନାଇଁ ଭୁଲବେ। ଲାଇନ୍ ବି ପଳେଇଲା ଠିକ୍ ଟାଇମ୍‌ରେ, ଦେଖ ଅନ୍ଧାର ହେଇଗଲା। ସାଙ୍ଗମାନେ, ମୁଇଁ ପଳେଇ ଆସଲି ରନ୍ଧାଘରକୁ। ଏବେ ଚାଲୁନ୍ ଦେଖମା ମୋର୍ ଚିକେନ କେନ୍ତି କାଣା ହେଲା ଯେ। ଚାଲୁନ୍ ଟିକେ ଉଲ୍ଟେଇକି ଦେଖମା କେନ୍ତି ହେଲା ଯେ। ମୁଇଁ ବ୍ୟାକ୍ କ୍ୟାମେରା କରିକି ଆପଣମାନଙ୍କୁ ଦେଖଉଛେଁ। ଚାଲୁନ୍ ସାଙ୍ଗମାନେ, ଏବେ ଟିକେ ଉଲ୍ଟେଇ ଦେମା। 5-10 ମିନିଟ୍ ହେଇଗଲାନ, ଟିକେ ଉଲ୍ଟେଇକି ଦେଖମା। ଏଟା ଟିକେ ଉଲ୍ଟେଇ ଦେମା ବୋଇଲେ ଆର ପଟୁ ବି ଭଲସେ ସିଝିଯିବା, ଦୁଇ ପଟୁ ଭଲସେ ହେଇଯିବା ଟିକେ। ଦେଖୁନ୍, ଏଇ ପଟଟା କେତେ ସୁନ୍ଦର ବଢ଼ିଆ ଲାଲ ହେଇକି ହେଇଛେ, ପୋଡ଼ିଛେ। ଆଉ ଏପଟୁ ବି ଟିକେ ଉଲ୍ଟେଇ ଦେଇକି ତାପରେ ଦେଖମା। ଦେଖୁନ୍, ଉଲ୍ଟେଇ ଦେଲି ଏବେ। ଉଲ୍ଟି ଯାଉ, ଆଉ ଅଧା ଘଣ୍ଟା ପରେ ଦେଖମା କେନ୍ତି ହେଇଛେ ଆମ ଚିକେନଟା ବି। ସାଙ୍ଗମାନେ, ମୁଇଁ ପଳେଇ ଆସଲି ରନ୍ଧାଘରକୁ। ଏବେ ଚାଲୁନ୍ ଦେଖମା ମୋର୍ ଚିକେନ କେନ୍ତି କାଣା ହେଲା ଯେ। ଚାଲୁନ୍ ଟିକେ ଉଲ୍ଟେଇକି ଦେଖମା କେନ୍ତି ହେଲା ଯେ। ମୁଇଁ ବ୍ୟାକ୍ କ୍ୟାମେରା କରିକି ଆପଣମାନଙ୍କୁ ଦେଖଉଛେଁ। ଉଲ୍ଟେଇକି ଟିକେ ଦେଖିଦେମା ଆଉ ଥରେ। ଦେଖୁନ୍ ସାଙ୍ଗମାନେ, ବଢ଼ିଆ ସେ ତ ପୁଡ଼ି ଯାଇଛେ ପଟ ପଟୁ। ମଝିରେ ଥରେ ମୁଇଁ ଉଲ୍ଟେଇଥିଲି, ଏଇଟା ଆଉ ଥରେ ଉଲ୍ଟେଇକି ଦେଖମା। ଚିକେନଟା ମୋର୍ ରେଡି ହେଇ ଆସଲାନ, ଆଉ ଟିକେ ସମୟ ଜଷ୍ଟ ଲାଗବା। ଭଲସେ ଟିକେ ହଉ, ମୁଇଁ ଆପଣମାନଙ୍କୁ ଦେଖଉଛେଁ ସାଙ୍ଗମାନେ, ଟିକେ ଅପେକ୍ଷା କରୁନ୍। ଆଉ ଆପଣମାନେ ତ ଚିକେନର ବହୁତ ଆଇଟମ୍ ଖାଇଥିବେ, କିନ୍ତୁ ଏଇ ପୁଡ଼ାପୁଡ଼ି ଆଇଟମ୍ ଗୁଟେ ଅଲଗା ପ୍ରକାର ଟେଷ୍ଟ, ତାର ବାସ୍ନା ବି ଗୁଟେ ଅଲଗା। କଦଳୀ ପତ୍ର ପୁଡ଼ା ହଉ, ଆଉ ଗୁଟେ କାଇଁ ପତ୍ରରେ ବି ଗୁଟେ ପୁଡ଼ଉଛନ୍, ସେ ତାର ଚିକେନର ପୁଡ଼ା ବାସ୍ନାଟା ଗୁଟେ ଯେନ୍ ହେଇସି, ସେ ବାସ୍ନାଟା ଭଲ୍ ଲାଗ୍ସି, ଚିକେନ ପୁଡ଼ା ବାସ୍ନାଟା। ଆଉ ଏତାର ବି ଗୁଟେ ଟେଷ୍ଟ, ପୁରା ଅଲଗା ପ୍ରକାର ଟେଷ୍ଟ। ଆମେ ତ ଟେଷ୍ଟ କରିକି ଦେଖମା କେନ୍ତି ହଉଛେ ଯେ ଚିକେନର ଟେଷ୍ଟଟା। ଆପଣମାନେ ବି ଜଲ୍ଦି ଜଲ୍ଦି ପଳେଇ ଆସୁନ୍, ଚିକେନ ପୁଡ଼ା ଟେଷ୍ଟ କର୍ମା। ସମସ୍ତେ କହୁଛନ୍ ମତେ ଅଲଗା କାଣା କାଣା ଭିଡ଼ିଓ ଟିକେ ଦେଖ ବୋଲକି। ହେଲେ ସାଙ୍ଗମାନେ, ଆମେ ତ ହାଉସ୍ ୱାଇଫ୍, ମୁଇଁ ଆର୍ କାଣା ଅଲଗା ଦେଖେଇବି? ତାପରେ ତ ଏଇଟା ବର୍ଷା ଲାଗି ବି କେନ୍ ଆଡ଼େ କିଛି ଯାଇ ଆସି ବି ନାଇଁ ହଉ। ବର୍ଷା ବର୍ଷି ଛାଡ଼ୁ, ଦେଖମା କେନ୍ ଆଡ଼େ ଟିକେ ବୁଲି ବୁଲା ଗଲେ କାଣା କଲେ ଭିଡ଼ିଓ କରବି। ଆଉ କେତେ ଦିନ ପରେ ମୋର୍ ପୁଅ ବି ଆସ୍ବା ଏଇଟା ଦଶରା ଛୁଟି ଲାଗି। ଆସ୍ଲେ ଦେଖମା, ଦଶରାକୁ ଭଲ୍ ଭଲ୍ ଭିଡ଼ିଓ ଟିକେ କର୍ମା ବୋଲିକି ଭାବୁଛେଁ। ଦେଖାଯାଉ କାଣା ହଉଛେ ଯେ। ଆପଣମାନେ ମତେ ପ୍ଲିଜ୍ ସପୋର୍ଟ ଟିକେ କରବେ, ବହୁତ ସାରା ବହୁତ ସାରା ଟିକେ ଭଲ ପାଇବା ଦେବେ ବୋଲିକି ମୋର୍ ଆଶା ଅଛେ। ଆଉ ମୋ ଭିଡ଼ିଓ କେନ୍ତି କାଣା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ କରିକି ବି କହିବେ। ଦେଖୁନ୍ ସାଙ୍ଗମାନେ, ରେଡ଼ି ହେଇଗଲା ମୋର୍ ଚିକେନ୍ ପୁଡ଼ା। ଚାଲୁନ୍ କାଢ଼ିକି ଦେଖମା କେନ୍ତି କାଣା ହେଇଛେ ଯେ। କାଢ଼ିକି ଦେଖମା ଆଉ ଖାଇକି ବି ମୁଇଁ ଟେଷ୍ଟ କରିକି ବି ଜଣଉଛେ। ଚାଲୁନ୍। ଦେଖୁନ୍ ସାଙ୍ଗମାନେ, କେତେ ସୁନ୍ଦର ଭାବରେ ପୁଡ଼ିଛେ ବଢ଼ିଆ ସେ। ଖାଇକି ଚାଲୁନ୍ ଟେଷ୍ଟ କର୍ମା। ଚାଲୁନ୍ ଖାଇମା। ଟେନ୍ ଟେଣେ, କିଏ କିଏ ଖାଇବେ, ଜଲ୍ଦି ଜଲ୍ଦି ଆସୁନ୍। ତତୁଛେ ଯେ ଆମର୍ ସନି ଧୁକୁଛେ ଏନ୍ତିକି। ଟେଷ୍ଟି। ମୁଇଁ ଟିକେ ଖାଇକି ଦେଖସି। ବଢ଼ିଆ ଟେଷ୍ଟ। ଆପଣ ବି ସିଓର, ସିଓର, ସିଓର ଟ୍ରାଏ କରବେ। ଆମେ ମା ଝିଅ ଖାଇ ଦେଇସୁଁ, ଫେର୍ ଆପଣମାନଙ୍କ ସାଙ୍ଗରେ କଥା ହଉଛି। ନେ ସୋନି, ଆର୍ କାଣା କହିବୁ? କହିଦେ, କହିଦେ। ସେ ମତେ ପଚାରୁଛେ, ମୁଇଁ କାଣା କହିବି ମାମା, ଆଉ ସବସ୍କ୍ରାଇବ୍ କରବା ଲାଗି କହିଦେବି ବୋଲଛେ। କହିଦେ। ସବସ୍କ୍ରାଇବ୍ କରିଦେବେ ମୋର ମାମାକୁ। ଆମେ ଖାଇସାରସୁଁ, ପୁଣି କଥା ହଉଛୁଁ। ପୁରା ସିଝି ଯାଇଛେ ମାଂସଟା, ଭଲ ଲାଗୁଛେ। ତାର ଗୋଟେ ବାସ୍ନା ଅଲଗା ପ୍ରକାର, ଟେଷ୍ଟ ବି ପୁରା ଅଲଗା ପ୍ରକାର।